ଆସୁନ୍ ଆମେ ଦେଖମା ଆଜି ସୁମନ ବହେନକର ଘରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ବହେନ ଜୁହାର, କେନ୍ତା ଅଛନ୍? ପହଲା ଭିଡିଓରେ କେନ୍ତା ରେସ୍ପନ୍ସ ମିଲିଥିଲା? ପହଲା ଭିଡିଓରେ ତ ବହୁତ ବଢ଼ିଆ ରେସ୍ପନ୍ସ ଆସିଥିଲା। ହଁ। ଦେଖାଯାଉ ଏଇ ଭିଡିଓରେ କାଣା କାଣା କହୁଛନ୍ ଯେ। ତ ଆଜିର କଲେକ୍ସନ କେନ୍ତା ଟାଇପର ଆନିଛନ୍? ଆଉ ଆଜି ଆହୁରି ମାନେ ପୂଜା ଲାଷ୍ଟ ଆସିଗଲା, ଏଇଟା ଆଉ ଗୋଟେ ହପ୍ତା ରହିଲା। ତ ଆଜି ପ୍ରିଭିୟସ୍ ହପ୍ତାନୁ ବି ଇଥର ଆହୁରି ସୁନ୍ଦର ସୁନ୍ଦର କଲେକ୍ସନ ମାନେ ଆସିଛେ। ଆଉ ବାକି ସେ ସବୁ କଲେକ୍ସନ ମାନେ ଦେଖାମା, ତ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍ ନା, କେନ୍ତା କଲେକ୍ସନ ହେଇଛେ, ଆପଣ ମାନେ ହିଁ କମେଣ୍ଟ କରିକି ବତାବେ। ବେଲେ କେତେରୁ କେତେ ଭିତରେ ଆସବା? ଆଜି 2300ରୁ 9300 ତକ୍ ଦେବ। ଚଲୋ, ଠିକ୍। ଦେଖୁନ୍, ସବୁଠାନୁ ପହଲା କଲେକ୍ସନ, ଇଟା ନୂଆ ଆସିଛେ କି ପୁରୁଣା ଆସିଛେ, ଆପଣମାନେ ଦେଖିଲେ ଜାନି ପାରବେ। ଇଟା କେତେ ଲଗାବେ? ଇଟା 2300। 2300 ଟଙ୍କା। ଦେଖୁନ୍, ଇତାର ମୁହଁ ସାଇଡ୍, ଇଟା ମାତ୍ର 2300 ଟଙ୍କା ଅଛେ। ଆର୍ ଗୁଟେ କଲେକ୍ସନ ଦେଖୁନ୍, ବହୁତ ସୁନ୍ଦର କଲେକ୍ସନ ହେଇଛେ, ପୁରା ଡିଜାଇନ ଦେଖଲେ ଜନା ପଡ଼ବା, ଇଥି କାମ କେନ୍ତା ହେଇଛେ, ଦାମ ବି ଜାନମା। ଆଚ୍ଛା, ଇଟା ମୁହଁ ସାଇଡ୍ ହେ, ବଡି ସାଇଡ୍ ହେ। Body side. ମୁହଁ ସାଇଡ୍ ପଲଟେଇ ଦେବେ, ଆର୍ ଆମକୁ ଇଟା ଫାଇନାଲ ଲଗେଇ ଦେବେ। 2400। 2400 ଟଙ୍କା। ତ ଆମକୁ ଫାର୍ଷ୍ଟ ମୁହଁ ସାଇଡ୍ ଦେଖାବେ, ତାର ବାଦେ ବଡି ସାଇଡ୍ ଦେଖାବେ, ମାନେ ରେଟ୍ ମେନସନ୍ କରଲେ ସୁବିଧା ହେସି। ଦେଖୁନ୍, ସବୁଠାନୁ ପହଲା ମୁହଁ ସାଇଡ୍‌ଟା। ଆଚ୍ଛା, ଦେଖିନେଲା, ଆର୍ ଇତାର ବଡି ସାଇଡ୍‌ଟା ବି ଦେଖିଦେମା। ତ ଦେଖୁନ୍, ପୂଜୁତିଆ ଲାଷ୍ଟ ଅଫର କଲେକ୍ସନ ହେ, ଆର୍ ଆମକୁ ଇଟା ଲଗେଇ ଦେବେ। 2400। 2400 ଟଙ୍କା। ତ 8000, 9000 ତକ୍ କଲେକ୍ସନ ମାନେ ଆସବା। ଆର୍ ନୂଆ ସବୁଥିରେ ବ୍ଲାଉଜ ପିସ୍ ନାଇଁ ଆସେ। ଇ ସବୁଥିରେ ବ୍ଲାଉଜ ପିସ୍ ନାଇଁ ନ? ନାଇଁ। ଠିକ୍। ତ ଆଜି ଭିଡିଓରେ ନୂଆ କଲେକ୍ସନ କାଣା ଅଛେ, ଆପଣମାନେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖୁନ୍, ଜାନି ପାରବେ। ଦେଖିନେଲେ ଇ ଶାଢ଼ୀର ମୁହଁ ସାଇଡ୍, ବଡି ସାଇଡ୍‌ଟା ଦେଖିଦେମା। ଦେଖୁନ୍, ଏଇଟା ଆମକୁ ଲଗେଇ ଦେବେ। 2400। 2400 ଟଙ୍କା। ଦେଖୁନ୍, ଆର୍ ଗୁଟେ କଲେକ୍ସନ, ୱାଓ, ବହୁତ ବଢ଼ିଆ କଲର ଆଉ ଡିଜାଇନ ହେଇଛେ। ଦେଖୁନ୍, ତିନଟା କଲର ଇ ଶାଢ଼ୀ ଆସୁଛେ। ତ ମୁହଁ ସାଇଡ୍ ଦେଖିନେଲେ, ବଡି ସାଇଡ୍ ଆପଣମାନେ ଦେଖୁନ୍। ଆର୍ ଇଟା ସଠିକ୍ ଦାମ କେତେ ପଡ଼ବା? ମାତ୍ର 2500। 2500 ଟଙ୍କା। ତ ଦେଖୁନ୍, ଏଇଟା ବି ସେଇ ସେମ୍ ରେଞ୍ଜରେ। 2500। 2500। ବଢ଼ିଆ କଲେକ୍ସନ ଦେଖୁନ୍, ମାନେ ଆମକୁ ପୁରା କ୍ୱାଲିଟି ବେସ୍‌ରେ କଲେକ୍ସନ ମାନେ ମିଲୁଛେ, ନୂଆ କଲେକ୍ସନ ମିଲୁଛେ, ଆଉ ପୁରାପୁରି ଚିପେଷ୍ଟ ପ୍ରାଇସ୍‌ରେ ମିଲୁଛେ। ତ ଇତାର କାମ ଆମେ ଦେଖିଦେମା। ଦେଖୁନ୍, ଇଟା ମୁହଁ ସାଇଡ୍ ଆଉ ବଡି ସାଇଡ୍ ହେ। ବଡି ସାଇଡ୍ ଭଲସେ ଦେଖିଦେମା। ଇଟା କେତେ ଲଗାବେ? 2500। 2500। 2500, ଠିକ୍, ଠିକ୍। ଦେଖୁନ୍, ଡିଜିଟାଲ ୱାର୍କ କଲେକ୍ସନ, ଇତାର ଧଡ଼ି କାମ ଦେଖୁନ୍ କେତେ ଛୋଟ ଅଛେ, ବହୁତ ବଢ଼ିଆ ଲାଗୁଛେ। ମୁହଁ ସାଇଡ୍ ଦେଖିନେଲେ, ବଡି ସାଇଡ୍ ଦେଖୁନ୍। ଇଟା କେତେ ଲଗାବେ? ଏଇଟା 2600। 2600 ଟଙ୍କା। ଦେଖୁନ୍, ଇ ଡିଜାଇନରେ ଆପଣଙ୍କୁ ରାମା କଲର, ଏ ରାମା ଗ୍ରୀନ କଲରରେ ଶାଢ଼ୀଟେ ମିଲୁଛେ, ହେଇ ସମାନ ଦାମରେ? ସେଇ ସମାନ ଦାମରେ। ସମାନ ଦାମରେ, 2600 ଟଙ୍କା ନା? ଠିକ୍। ଆର୍ ଗୁଟେ ଇ କଲେକ୍ସନ ଦେଖୁନ୍, ଇଥି ବହୁତ ସୁନ୍ଦର କାମ ହେଇଛେ, ଆର୍ ଇତାର ବୁନେଇ ଆର୍ ସୂତା କ୍ୱାଲିଟି ବହୁତ ବଢ଼ିଆ ଅଛେ। ଆପଣମାନେ ଆସୁନ୍, ଚେକ୍ କରିକି ଯାଉନ୍, ଆପଣମାନେ ଫୁଲ୍ ସାଟିସ୍ଫାକ୍ସନ କଲେକ୍ସନ ପାଇବେ। ଆର୍ ଦେଖୁନ୍, ବଡି ସାଇଡ୍‌ର କାମ ପୁରାପୁରି ନୂଆ ହିସାବେ ହେଇଛେ। ଇଟା କେତେ କହୁଛନ୍? 2700। 2700 ଟଙ୍କା। 2600ର ଆଉ ଗୋଟେ କଲେକ୍ସନ। ୱାଓ, ମାତ୍ର 2600 ଟଙ୍କାରେ ଗୁଟେ ନୂଆ କଲେକ୍ସନ ଦେଖୁନ୍। ଶାଢ଼ୀ ଦେଖବାକେ ଗୁଟେ ୟୁନିକ୍ ହିସାବେ କାମ ଲାଗୁଛେ। ଦେଖୁନ୍, ଧଡ଼ି କାମ ଆର୍ ବଡି କାମ ଦେଖୁନ୍। 2600। 2600। 2600 ଟଙ୍କା ରହୁଛେ ପୁରା। ଆଉ ବି ତିନିଟା କଲର ଆସିଯିବା। ଆଚ୍ଛା, ଇ 2600 ବାଲାର କଲର ଭେରାଇଟି। Colour variety. ଦେଖୁନ୍, କଲର ଭେରାଇଟି, 2600 ବାଲାର କଲର ଭେରାଇଟି ଦେଖୁନ୍, ତିନିଟା କଲର ମିଲୁଛେ, 2600, 2600, 2600। ଦେଖୁନ୍, 3D work ହିସାବେ କଲେକ୍ସନ ଗୁଟେ ଆପଣମାନେ ଇହାଦେ ଦେଖିପାରବେ। ଆଉ ଦେଖୁନ୍, ନୂଆ ବେପାରୀ ଘରୁ ନୂଆ କଲେକ୍ସନ ଦେଖବାକେ ମିଲୁଛେ, ଆଉ ପୁରାପୁରି କମ୍ ଦାମରେ ମିଲୁଛେ। ଆପଣମାନେ ଆସୁନ୍, ଭିଜିଟ୍ କରୁନ୍, କଲେକ୍ସନ ମାନେ ଦେଖିକିରି ଯାଉନ୍, ବହୁତ ସୁନ୍ଦର କ୍ୱାଲିଟିରେ ଆସୁଛେ। ଆର୍ ଇଟା କେତେ କହୁଛନ୍? ମାତ୍ର 2800। ମାତ୍ର 2800 ଟଙ୍କା। ଦେଖୁନ୍ କଲେକ୍ସନ ଭେରାଇଟି, ଥରେ ଘିନି ନେବେ ଆପଣମାନେ, ଥର ଥର ଆଇବେ। ଦେଖୁନ୍ କେତେ ବଢ଼ିଆ ହେଇଛେ, ଦେଖିପାରଲେ? ଇଟା ବି 2600? ନାଇଁ, ଏଇଟା 2300। 2300। ଦେଖୁନ୍, 2300 ଟଙ୍କା ଅଛେ। ଦେଖୁନ୍ ଭେରାଇଟି, ଆପଣଙ୍କୁ ପାଖୁ ଦେଖାଲେ ଆପଣମାନେ ସବୁ ଶାଢ଼ୀର ଡିଜାଇନ ବାବଦରେ ଜାନି ପାରବେ। ମୁହଁ ସାଇଡ୍ ଦେଖିଲେ, ବଡି ସାଇଡ୍ ଦେଖୁନ୍, ପୁରା କମ୍ କମ୍ ଦାମର କଲେକ୍ସନ। ଇଟା କେତେ ଲୋକ୍ କହୁଛନ୍? 2500ରେ। ମାତ୍ର 2500 ଟଙ୍କା। ତ ଆପଣମାନେ ଇ ମୌକାର ଲାଭ ଉଠଉନ୍, ନୂଆ ବେପାରୀ ଘରୁ ନୂଆ କଲେକ୍ସନ ମିଲୁଛେ ଆଉ ପୁରା କମ୍ ଦାମରେ ମିଲୁଛେ। ଦେଖୁନ୍ କଲେକ୍ସନ ମାନେ ଫୁଲ୍ ଲାଭ ଉଠଉନ୍। ପୂଜୁତିଆ ବି ପୁରା ପାଖେ ପହଞ୍ଚି ଗଲା, ଲାଷ୍ଟ ହେଇଗଲା, ଆଉ ହପ୍ତେ ରହେଲା। ଆର୍ ଦେଖୁନ୍ ଇତାର ବଡି ସାଇଡ୍, ଇଟା ହିଁ ପଡ଼ବା ଆମକୁ ମାତ୍ର 2700। 2700 ଟଙ୍କା। ଇଟା ଗୁଟେ ଦେଖୁନ୍, ବଢ଼ିଆ ଲାଗୁଛେ, ଲାଇଟ୍ କଲର କମ୍ବିନେସନ। ଏଟା ବି ସେମ୍ ରେଞ୍ଜ, 2700ରେ। 2700। ଦେଖୁନ୍, 2700 ରେଞ୍ଜ ରଖିଛନ୍। ସବୁ କଲେକ୍ସନ୍ ଆପଣମାନେ ଭଲ୍ ଭାବେ ଦେଖି ପାରୁଛନ୍। ସ୍କ୍ରିନସଟ୍ ରଖୁନ୍, ଆପଣମାନଙ୍କୁ କେନ୍ କଲେକ୍ସନ୍ ଭଲ୍ ଲାଗୁଛେ। ଆଉ ଦାମ୍ ତ ଆପଣମାନେ ସବୁ ଶାଢ଼ୀ ଜାନି ପାରୁଛନ୍। ଦେଖୁନ୍। 2500ରେ ଏଇଟା ଯୁଡ଼ା କଲେକ୍ସନ୍ ଆସବା। 2500ରେ ଯୁଡ଼ା ମିଲବା। ଦେଖୁନ୍, ଆପଣମାନେ ମ୍ୟାଚିଂ ମ୍ୟାଚିଂ ଘିନବାକେ ଚାହୁଁଛନ୍, ନାନୀ ବହେନ ବ୍ୟବହାର କରବାକେ ଚାହୁଁଛନ୍, ଦେଖୁନ୍, ଆପଣଙ୍କୁ ଯୁଡ଼ି ଯୁଡ଼ି ହିସାବେ ମିଲବା। ଇଟା କେତେ କହୁଛନ୍? 2500। 2500 ଟଙ୍କା। ଦେଖୁନ୍, ଲାଇଟ୍ କଲର୍ କଲେକ୍ସନ୍ ବହୁତଟେ ଅଛେ। ଆର୍ ଇତାର କାମ ଦେଖମା। ଯୁଡ଼ା ଆସବା। 2500। 2500। 2500 ଟଙ୍କା। ଇ ଶାଢ଼ୀର ବି ଆପଣଙ୍କୁ ଯୁଡ଼ି ମିଲବା। ତ ଇଟା ଗୁଟେ ଦେଖୁନ୍। 2600ରେ ଏଟା ଯୁଡ଼ା। 2600 କି 2400? 2600। 2600, ମାନେ କନଫ୍ୟୁଜନର ଇଟା ଗୁଟେ ପ୍ରାଇସ୍ ହେ। ଦେଖୁନ୍, 2600 ରେଞ୍ଜ ରହୁଛେ। ଦେଖୁନ୍, ପୁରା ଭଲ୍ ଭାବେ କମ୍ କମ୍ ଦାମରେ ଏକ ସେ ବଢ଼ିକରି ଏକ କଲେକ୍ସନ୍ ମାନେ ଆସୁଛେ। 2600 ରେଞ୍ଜ କ୍ଲିୟର କରିଛନ୍। ଆର୍ ଗୁଟେ ଦେଖୁନ୍, 3D pattern ଆସୁଛେ। ଦେଖୁନ୍, ଦୁହି ଶାଢ଼ୀ ଡିଜାଇନ୍ ଅଲଗ୍ ଅଲଗ୍ ଅଛେ। ହେଇ 2600? 2600ରେ। 2600 ଟଙ୍କା। ୱାଓ, ଦେଖୁନ୍, ଲାଇଟ୍ କଲର୍ କଲେକ୍ସନ୍। ଯୁଡ଼ା ଯୁଡ଼ା ସ୍ପେଶାଲ ଅଛେ। ସବୁ ଯୁଡ଼ା ଯୁଡ଼ା ସ୍ପେଶାଲ। ଦେଖୁନ୍, ଯୁଡ଼ା ଯୁଡ଼ା ସ୍ପେଶାଲ କଲେକ୍ସନ୍, ମାନେ ସବୁ ଶାଢ଼ୀ ଯୁଡ଼ି ମିଲବା। ଠିକ୍। ହଁ। ଇଟା ବି ପଡ଼ବା ଆମକୁ? 3000। 3000 ଟଙ୍କା। ଦେଖି ପାରୁଛନ୍, କଲେକ୍ସନ୍ ଦେଖିଲେ ଜଣା ପଡୁଛେ ବହେନଙ୍କର ଚଏସ୍ କେନ୍ତା ଅଛେ। ତ ମୁଇଁ ଯାହା ଆଶା କରୁଛେଁ, ଯୁଡ଼ା ଆସବା। ଇଟା ବି ଯୁଡ଼ା ଆସବା ନା? ଯୁଡ଼ା। 2600? 3000। 3000 ଟଙ୍କା, 3000 ଟଙ୍କା। ତ ଆପଣଙ୍କୁ ଯେନ୍ କଲେକ୍ସନ୍ ଭଲ୍ ଲାଗୁଛେ, ଜଲଦି ଜଲଦି ସ୍କ୍ରିନସଟ୍ ମାରୁନ୍। ଆର୍ ଗୁଟେ ଇ ଡିଜାଇନ୍ ଦେଖୁନ୍, ହାଫ୍ ହାଫ୍ ହିସାବେ କାମ ହେଇଛେ, ଟେରାକୋଟା ଡିଜାଇନ୍ ରହୁଛେ, ଆଉ ଗୁଟେ କାଏଁ ଡିଜାଇନ୍ ରହୁଛେ, ଆମେ ଭଲସେ ଦେଖିଲେ ଜାନମା। ଦେଖୁନ୍, ଇତାର ମୁହଁ ସାଇଡ୍ ଦେଖିନେଲେ, ଆର୍ ବଡି ସାଇଡ୍‌ଟା ଦେଖିଦେମା, ଆର୍ ଫାଇନାଲ୍ ପ୍ରାଇସ୍ ବତାବେ। ଏଟା ବି 3000, ସେମ୍ ପ୍ରାଇସ୍। ବ୍ଲାଉଜ ପିସ୍ ବି ଆସବା ଏଥିରେ। ଠିକ୍, ବ୍ଲାଉଜ ପିସ୍ ରହେବା। ହଁ। ଆଉ 3000 ଟଙ୍କା ରହେବା। ଠିକ୍। ଆର୍ ଦେଖମା, ଆଉ ଦେଖୁନ୍, ଆଜି କେନ୍ତା କେନ୍ତା ଶାଢ଼ୀ ମାନେ ଡିସପ୍ଲେ କରାହେଇଛେ, ଆପଣମାନେ ଭଲସେ ଦେଖୁନ୍। ଯଦି ଆପଣଙ୍କୁ ଇ ଭିତରୁ କେନ୍ ଶାଢ଼ୀ ଭଲ୍ ଲାଗୁଛେ, ତ ସ୍କ୍ରିନସଟ୍ ମାରିକିରି ବହେନକୁ ଦାମ ବି ପଚରେଇ ପାରବେ। ତ ଦେଖୁନ୍, ଆପଣଙ୍କୁ ମିଲନ ସପ୍ଟାରେ ବଡି ବାନ୍ଧ ମିଲୁଛେ। ଆର୍ ଇଟା କେତେ କହୁଛନ୍? 3500। 3500 ଟଙ୍କା। ଆରେ ୱାହ, ସବୁ ଶାଢ଼ୀର ଯୁଡ଼ି ଯୁଡ଼ି ଅଛେ। ଦେଖୁନ୍, ଯେନ୍ ଶାଢ଼ୀ ଆପଣଙ୍କୁ ଭଲ୍ ଲାଗବା, ଆପଣମାନେ ଯୁଡ଼ି ନେଇ ପାରବେ। ଆର୍ ଦେଖୁନ୍, ଇ ଶାଢ଼ୀ ଯେନ୍ ଦେଖାବାକେ ଯାଉଛନ୍, ଇ ଶାଢ଼ୀର ବି ଯୁଡ଼ି ଯୁଡ଼ି ଅଛେ। ଆର୍ ଦେଖୁନ୍, ସେ କାନ୍ଥିକେ ଲାଗିକିରି ଅଛେ। ଦେଖୁନ୍, ଇତାର ମୁହଁ ସାଇଡ୍। ଇଥି ବି ବ୍ଲାଉଜ ପିସ୍ ଅଛେ ନାଇଁ? ଇ ସବୁଥି ବ୍ଲାଉଜ ପିସ୍ ଅଛେ। ହଁ। ଦେଖୁନ୍, ହାଫ୍ ହାଫ୍ ସମ୍ବଲପୁରୀ ଶାଢ଼ୀ କଲେକ୍ସନ୍। କେତେ ଲଗାବେ ଇଟା? 2700। 2700 ଟଙ୍କା। ଦେଖୁନ୍, ଇଟା ତ ଯୁଡ଼ି ଅଛେ ନା? ଯୁଡ଼ି ଅଛେ। ଯୁଡ଼ି ଅଛେ। ଠିକ୍, ଦେଖୁନ୍, ଆପଣମାନେ ଯୁଡ଼ି ଯୁଡ଼ି ନେଇ ପାରବେ। ଦେଖୁନ୍, ଡବଲ୍ ଡବଲ୍, ସେମ୍ ସେମ୍ ରହୁଛେ। ଆଉ ଦେଖମା, ଇଟା ଗୁଟେ ବଢ଼ିଆ କାମ ହେଇଛେ, ଦେଖୁନ୍। 3500ରେ। 3500। ଦେଖୁନ୍, ଚଉଡ଼ା ଧଡ଼ି ହିସାବେ କାମ ହେଇଛେ। ଆପଣଙ୍କୁ ଭଲସେ ଦେଖାମି ଆର୍ ପାଖୁ ଦେଖାମି। ଦେଖୁନ୍ କାମ। ଆଚ୍ଛା, କେତେ ତକ୍ ଆସିଯିବା ଇଟା? 3500। 3500। ବ୍ଲାଉଜ ପିସ୍ ରହୁଛେ ନାଇଁ? Blouse piece. ଆର୍ ବାନ୍ଧ ବି ବଢ଼ିଆ ପଡ଼ିଛେ, ଆଉ ପୁରା ସାଇଜ୍ ପୁରା ଲମ୍ବା ଚଉଡ଼ା ରହୁଛେ। ଆର୍ ଦେଖମା କେନ୍ କିସମର ଶାଢ଼ୀ ମାନେ ବାହାରିବା। ଇଟା ତ ଗୁଟେ ପିସ୍ତା ଗ୍ରୀନ୍ ନା କାଏଁ ଗ୍ରୀନ୍ ବଲମା କି ଜାନେ। ବାକି ଇଟା ଦେଖୁନ୍, କେନ୍ତା ଡିଜାଇନ୍ ହେଇଛେ ମୁଇଁ ଜାନି ନାଇଁ ପାରବାର୍, ବାକି ଆପଣମାନେ ଦେଖିଲେ ଜାନି ପାରୁଥିବେ। ଦେଖୁନ୍ ଇତାର ଧଡ଼ି କାମ, ଇଟା ସିଲ୍କ ଏ କି ସୂତା ଏ? ସିଲ୍କ ଏ ନା? ସିଲ୍କ। ସିଲ୍କ ଏ, ସିଲ୍କ ଏ। ପାଟ ସୂତାର ୱାର୍କ ହେଇଛେ। ଦେଖୁନ୍, ଇଥି ବି ବ୍ଲାଉଜ ପିସ୍ ଆଡ୍ ଅଛେ। ଆର୍ ପୁରା ମୁହୁର କାମ ଦେଖିଲେ, ଇଟା କେତେ ଲଗାବେ? 4500। 4500 ଟଙ୍କା। ଆରେ ୱାହ, ଦେଖୁନ୍, ପହଞ୍ଚିଗଲା ମିଲନ ସପ୍ଟାରେ ବକ୍ସ ଡିଜାଇନ୍ କଲେକ୍ସନ୍। ଆର୍ ଇ ଶାଢ଼ୀ ଆମେ ଦେଖମା ଭଲ୍ ଭାବେ। ପହେଲା ଆପଣମାନେ ଇତାର ମୁହଁ ସାଇଡ୍ ଦେଖୁନ୍, କେତେ ସୁନ୍ଦର ହେଇଛେ, ପୁରା ପାଖୁ ଦେଖୁନ୍। ତ ମୁହୁର କାମ ଆପଣମାନେ ଦେଖିନେଲେ, ଇତାର ପରେ ଇତାର ବଡି ସାଇଡ୍ ଦେଖୁନ୍। ଇଟା କେତେ ଲଗାବେ? 5000। 5000 ଟଙ୍କା। ତ ଦେଖମା ଆର୍ କେନ୍ କିସମର ଶାଢ଼ୀ ମାନେ ବାହାରିବା। ଦେଖୁନ୍, ଆପଣମାନେ ଆସୁନ୍, ଇନେ ଅନେକ କିସମର ବଡ଼ ବଡ଼ ଶାଢ଼ୀ ମାନେ ପାଇଯିବେ। ମାଫ କରବେ, ମତେ ଟିକେ ଖାଁସି ହେଇଛେ। ଆର୍ ଦେଖୁନ୍, ଇ କଲେକ୍ସନ୍ ପଟା ମଡେଲ ଡିଜାଇନ୍ ହେଇଛେ। ଆର୍ ଇତାର ମୁହଁ ସାଇଡ୍ ଦେଖୁନ୍, ଇଟା ଗୋଟେ ବଢ଼ିଆ ଝୁଟି ପଡ଼ିଛେ ନାଇଁ? ଝୁଟି ପଡ଼ିଛେ। କେତେ କହୁଛନ୍ ଇଟା? 4800। 4800। 4800। ଦେଖୁନ୍, 4800 ଇତାର ରେଞ୍ଜ ରଖା ହେଇଛେ। ତାର ବାଦେ ଦେଖମା ଆର୍ ଗୁଟେ କଲେକ୍ସନ୍। ବାପରେ, ଦେଖୁନ୍, କଲେକ୍ସନ୍ ଦେଖୁନ୍। ମୋର୍ ହିସାବେ, ନାନୀ ବହେନ୍ କଲା ଗୁରା ଯେନ୍ତା ବି ଥାଉନ୍ କି ସାଁවଲା ଥାଉନ୍, ସମସ୍ତଙ୍କୁ ଇ ଶାଢ଼ୀ ସୁଟ୍ କରବା। ଦେଖୁନ୍, ସବୁ ପର୍ସନାଲିଟିକେ ଇ ଶାଢ଼ୀ ବଢ଼ିଆ ଲାଗ୍ବା। ଆଚ୍ଛା, ଇଟା କେତେ ତକ୍ ଆସିଯିବା? ମାତ୍ର 5000ରେ। 5000। ଡବଲ ବର୍ଡର ଦେଖୁନ୍, 5000 ଟଙ୍କାରେ ଆସୁଛେ। ଆର୍ ଶାଢ଼ୀର ଲୁକ୍ ଆପଣମାନେ ଦେଖୁନ୍ କେନ୍ତା ଆସୁଛେ। ଇତାର ପରେ ଦେଖୁନ୍, ଇଟା ତ ସେ ଇଟା ବି ଡବଲ ବର୍ଡର। ଡବଲ ବର୍ଡର ନାଇଁ? ଦୂରୁ ଦେଖଲେ ସେ ମ୍ୟାଥମେଟିକ୍ସ ବାଗି ଲାଗୁଛେ, ବାକି ଇଟା ମ୍ୟାଥମେଟିକ୍ସ ନୁହେଁ। ଆପଣମାନେ ପାଖୁ ଦେଖୁନ୍, ବହୁତ ସୁନ୍ଦର କଲର କମ୍ବିନେସନ୍ ହେଇଛେ ଦେଖୁନ୍, ଆର୍ ଡିଜାଇନ ବି ପୁରା ୟୁନିକ୍ ହେ। ଦେଖୁନ୍, ୟୁନିକ୍ କଲେକ୍ସନ୍। ଆଚ୍ଛା, ଇଟା କେତେ ତକ୍ ପଡ଼ିଯିବା? ଇଟା ବି 5000। 5000 ଟଙ୍କା, ଠିକ୍। ତ ଭିଡ଼ିଓରେ ଲାଷ୍ଟ ତକ୍ ବନିଥଉନ୍, ବହୁତ ଖାସ୍ ଖାସ୍ କଲେକ୍ସନ୍ ଆପଣମାନେ ପାଇପାରବେ। ଆର୍ ଡବଲ ବର୍ଡର। ଡବଲ ବର୍ଡର ଦେଖୁନ୍, ସେ ହଂସ ଡିଜାଇନ ରହୁଛେ, ଆଉ ଗୁଟେ ମାନେ କଲସ ଡିଜାଇନ ରହୁଛେ। ଦେଖୁନ୍, ଇଟା ମୟୂରୀ ଏ ନି? ଇଟା ମୟୂରୀ ଏ, ଇଟା ଆଧୁନିକ ଯୁଗର ମୟୂରୀ ଏ। ଦେଖୁନ୍, ଇତାର ମୁହୁର ବାନ୍ଧ ଦେଖଲେ। ଆଚ୍ଛା, ଇଟା କେତେ ଲଗାବେ? ଇଟା ବି ମାତ୍ର 5000। 5000 ଟଙ୍କା। ତ ବହେନ କେନେ ଆପଣମାନକୁ ଅନଲାଇନରେ ମିଲବା, ଅଫଲାଇନରେ ମିଲବା, ଆପଣମାନେ ଯେନ୍ତା ଚାହେବେ ହେନ୍ତା ପରଚେସ୍ କରିପାରବେ। ପରଚେସ୍ କରବା ଲାଗି WhatsApp number, calling number, address ବି ଦିଆ ହେଇଛେ। ଆର୍ ଦେଖୁନ୍, ଇ ଶାଢ଼ୀ ଭାଉଲେଟ୍ ଆଉ ବ୍ଲାକ୍ କଲର୍ କମ୍ବିନେସନରେ ଅଛେ। ୱାର୍କ ଆମେ ଦେଖମା କେନ୍ତା ହେଇଛେ। ଦେଖୁନ୍, ଇଟା ବ୍ଲାକ୍ ତ ନୁହେଁ, ଇଟା ସେ ନେଭି ବ୍ଲୁ ହେ ବୋଧେ? Navy blue. Navy blue ହେ। ଆଚ୍ଛା, ତାର ମୁହଁ ସାଇଡ୍ ଦେଖିଦେମା। ଦେଖୁନ୍, ନେଭି ବ୍ଲୁରେ ତାର ମୁହଁ କାମ ବି ହେଇଛେ। ଆଚ୍ଛା, ଇଟା କେତେ କହୁଛନ୍? ମାତ୍ର 6000। 6000। ଦେଖୁନ୍, ଆରାମସେ ସମସ୍ତେ ଘିନି ପାରବେ। ଗୁଟେ ନୂଆ ଡିଜାଇନରେ ଶାଢ଼ୀ ଆସିଛେ, ଡବଲ ଧଡ଼ି। ତାର ବାଦେ ଦେଖୁନ୍, ଇ ଶାଢ଼ୀ ତ ଯେନ୍ କିସମେ ହେଇଛେ, ଆପଣମାନେ ଡିଟେଲ ହିସାବେ ଦେଖିନେବେ, ତ ସାଙ୍ଗେ ସାଙ୍ଗେ କିଛି ନା ହେଲେ ବି 10ଟାନୁ ଅଧିକା ଅର୍ଡର ହେବା ପଛେ କମ୍ ନାଇଁ ହୁଏ। ଇ ଶାଢ଼ୀ କେତେ ପିସ୍ ଷ୍ଟକ୍ ଅଛେ? ଏଟା ଗୁଟେ ହିଁ ଷ୍ଟକ୍ ଅଛେ। Only single piece? Only single piece. ଦେଖୁନ୍, ବର୍ତ୍ତମାନ ସିଙ୍ଗଲ ପିସ୍ ହିଁ ଆଭେଲେବଲ୍ ଅଛେ। ଯେ ପହେଲା କଲ୍ କରବେ, ମେସେଜ କରବେ କି ଘରକେ ଆଇବେ, ସେମାନେ ଇ କଲେକ୍ସନ୍ ପାଇପାରବେ। ଇଟା କେତେ ଲଗାବେ? ମାତ୍ର 8200। 8200 ଟଙ୍କା। ଦେଖୁନ୍, ଆର୍ ଗୁଟେ ନୂଆ ଡିଜାଇନ, ସେ ପିଙ୍କ ଆଉ ରେଡ୍ କଲର୍ କମ୍ବିନେସନରେ ଅଛେ। ଦେଖୁନ୍, ଧଡ଼ିର କାମ ଦେଖୁନ୍, ବାନ୍ଧ କେନ୍ତା ପଡ଼ିଛେ ଆପଣମାନେ ଦେଖିନେଲେ। ଇତାର ମୁହଁ ସାଇଡଟା ଦେଖିଦେମା, ଟୋଟାଲ ଶାଢ଼ୀରେ କାମ କେନ୍ତା ହେଇଛେ। ଦେଖୁନ୍, ଗୁଟେ ନୂଆ ଡିଜାଇନରେ ଇତାର ଆଁଚଲର ବାନ୍ଧ ପଡ଼ିଛେ। ଇଟା କେତେ କହୁଛନ୍? ମାତ୍ର 9300। 9300 ଟଙ୍କା। ତ ଇତାର ଦେଖିଦଉନ୍ କେନ୍ତା ଦିଶୁଛେ। ତ ଆଉ ଆମକୁ କାଣା କଲେକ୍ସନ୍ ମିଲିଯିବା? ପେଚୱାର୍କ ବି ମିଲିଯିବା, ଆଉ ବି କମ୍ କମ୍ ଲୋ ରେଞ୍ଜର ଅଛେ। ତ କଲେକ୍ସନ୍ ମାନେ, ପ୍ରିଣ୍ଟେଡ୍ ଶାଢ଼ୀ ମାନେ। ଆଚ୍ଛା, ପ୍ରିଣ୍ଟେଡ୍ ଶାଢ଼ୀର ଟିକେ ଆମକୁ ଡିଜାଇନଟା ଦେଖେଇଦେବେ। ସବୁ ରେଞ୍ଜ କେତେ ରଖିଛନ୍? 500 ଅଛେ। 500 ଟଙ୍କା ନା? ଆଚ୍ଛା, ଠିକ୍ ଅଛି, ତଲେ ଥୋଇଦେବେ। ଆମେ ଗୁଟେ ଗୁଟେ କରି ତାର ଡିଜାଇନ ଦେଖିଦେମା, ଆମକୁ ଗୁଟେ ଗୁଟେ ବଢ଼େଇ ଦେବେ, କେନ୍ତା କେନ୍ତା ଡିଜାଇନ ମାନେ ଆସବା ଯେ। ଆଚ୍ଛା, ଇ ସବୁ ଅନଲାଇନ ଥି ମିଲବା କି କେନ୍ତା? ପ୍ରିଣ୍ଟେଡ୍ ଶାଢ଼ୀ ଅନଲାଇନରେ ନାଇଁ ମିଲେ। ଖାଲି ଅଫଲାଇନ? ଅଫଲାଇନ। ଆଚ୍ଛା, ଠିକ୍। ତ ଆମକୁ ଗୁଟେ ଗୁଟେ କରି ଡିଜାଇନ ଦେଖିଦେବେ। ଦେଖୁନ୍, ଇ ସବୁ ଆପଣମାନେ ପାଇଯିବେ ବହେନକର ଘରକେ ଆସଲେ। ଦେଖୁନ୍, କାମ ଦେଖୁନ୍ କେନ୍ତା ହେଇଛେ, ସବୁ ଡବଲ ଧଡ଼ିରେ ଆସୁଛେ। ଆର୍ ଇ ସବୁ ଯାହା ଦେଖବେ ନେବେ, ସବୁ ଆପଣଙ୍କୁ 500 ଟଙ୍କା ପଡ଼ବା। ଦେଖୁନ୍ ଭେରାଇଟି। ଏଟା 300 ଟଙ୍କାରେ ଅଛି। ଆଚ୍ଛା, ଏଟା 300 ଟଙ୍କା ବାଲା। 300 ବାଲା। ଆଚ୍ଛା, 300 ବାଲା ବି ଅଛେ ନାଇଁ? ହଁ। ଦେଖୁନ୍, 300 ବାଲା ବି। ଶାଢ଼ୀ ବି ଅଛେ 200ରେ। ଆଚ୍ଛା, ମାନେ ବକ୍ସ ବାଲା ଶାଢ଼ୀ ନେଲେ 200। ଏଟା ଗୁଟେ କାଏଁ ଶାଢ଼ୀ ଧରିଛନ୍? ଏଟା ହଳଦୀ ସ୍ପେଶାଲ ବିହାଘରିଆ ଲାଗି। ଦେଖୁନ୍, ବହୁତ ଖାସ୍ କଲେକ୍ସନ୍ ବହିନୀ ଘରେ ପ୍ରେଜେଣ୍ଟ କରବାକେ ଯାଉଛନ୍, ତ ଆପଣମାନେ ମନ ଧ୍ୟାନ ଦେଇକରି ଦେଖୁନ୍, ଇଥି କାମ କେନ୍ତା ହେଇଛେ ଦେଖିପାରୁଛନ୍। ବହୁତ ସ୍ପେଶାଲ କଲେକ୍ସନ୍ ହେ। ଆପଣମାନେ କଲର୍ କମ୍ବିନେସନ୍ ଆଉ ଟେକ୍ସଚର ଆପଣମାନେ ଭଲସେ ଦେଖୁନ୍। ପୁରା ପାଟ ଶାଢ଼ୀ ଲେଖେଁ ୱାର୍କ ହେଇଛେ, ଆପଣଙ୍କୁ ପାଟ ଶାଢ଼ୀ ପିନ୍ଧଲା ଲେଖେଁ ଫିଲ୍ ହେବା। ଆଉ ବି ଏନ୍ତା କଲେକ୍ସନ୍ ବହୁତ ଅଛେ। ସବୁ 6000ରେ ଆସିଯିବା ଡବଲ ବର୍ଡର। ଆଚ୍ଛା, ଇ ସବୁ 6000 ରେଞ୍ଜରେ ଆସବା। ହଁ। ଦେଖୁନ୍ କଲେକ୍ସନ୍ ଭେରାଇଟି, ଆପଣମାନେ ଆଗରୁ ଡବଲ ଧଡ଼ି ବହୁତ କଲେକ୍ସନ୍ ଦେଖୁଛନ୍, ହେଲେ ଇନ୍ତା କାମ ଆଉ ଇନ୍ତା କ୍ୱାଲିଟିରେ କାହିଁ ଦେଖି ନାଇଁ ଥିବେ। ଦେଖୁନ୍, 6000 ରେଞ୍ଜରେ ଆସୁଛେ। ଆର୍ ଦେଖୁନ୍, ଆର୍ ଗୁଟେ ଡିଜାଇନ। ପେରେ ପେରେ ଡିଜାଇନରେ। ପେରେ ପେରେ ଡିଜାଇନ। ଯୁଡ଼ା ଆସିଯିବା ଅଲଗା କଲରରେ। ଅଲଗା କଲରରେ ଯୁଡ଼ି ମିଲିଯିବା। ଯୁଡ଼ି ମିଲିଯିବା। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇଟା ବି ଡବଲ ଧଡ଼ିରେ ଆସୁଛେ। ଦେଖୁନ୍, ଗୁଟେ ନୂଆ କଲେକ୍ସନ୍, ନୂଆ ଡିଜାଇନ ଦେଖାଲେ, ଇଟା ବି 6000? 6500। 6500 ଟଙ୍କା। ଠିକ୍। ତ ଇ କଲେକ୍ସନ୍ ଦେଖଲା ପରେ ଆମେ ପେଚୱାର୍କ ଶାଢ଼ୀର ଭେରାଇଟି ଦେଖମା। ଦେଖୁନ୍, ଆଚ୍ଛା, ତ ଦେଖିନେଲେ, ଆଉ ଦେଖୁନ୍, ଇ ଟାଇପର ଶାଢ଼ୀ ବହୁତଟେ ଅଛେ, ଆପଣମାନେ ଆସୁନ୍, ଆପଣମାନେ ପାଇଯିବେ। ଦେଖୁନ୍, ଆର୍ ଗୁଟେ ଡବଲ ଧଡ଼ି ଭେରାଇଟି ମୁଇଁ ଆପଣଙ୍କୁ ଭଲସେ ଦେଖେଇ ଦଉଛେଁ। ଇତାର ଦାମ ବତାବି କି କେନ୍ତା? ଏଟା ବି 6000। 6000 ଟଙ୍କା ନାଇଁ? ଦେଖୁନ୍, ବହୁତ ସ୍ପେଶାଲ କଲେକ୍ସନ ଇହାଦେ ଆପଣମାନେ ଦେଖିପାରବେ, ଖାଲି ସପ୍ଟା ଉପରେ ଭେରାଇଟି। ଆର୍ ଇନ୍ତା ଟାଇପର କଲେକ୍ସନ ପୁରା ଦେଖିପାରୁଛନ୍, ପୁରା ହେଟା ସେଟ୍ କରି ରଖାହେଇଛେ ଗୁଟେ ଥାପି। ଇଟା ଗୁଟେ ଅଲଗା କଲରରେ। ଆଚ୍ଛା, ରେଞ୍ଜ କେତେ ରହୁଛେ? ମାତ୍ର 2800ରେ। ଆଚ୍ଛା, ଇ ମଠା କଲର, ବ୍ଲୁ କଲରକେ କ୍ଲିୟର କରବେ, କେତେ କହୁଛନ୍? ମାତ୍ର 2800। ଆଚ୍ଛା, ଇ ମଠା କଲର 2800, ଆଉ ଇ ବ୍ଲୁ କଲର? ବ୍ଲୁ କଲର ବି 2800। ବହୁତ ସୁନ୍ଦର କଲେକ୍ସନ ଦେଖାଲେ। ଆର୍ ଦେଖୁନ୍, ଇଟା ତ ସେ 7 କୁଠି କି 8 କୁଠି ଏ ନାଇଁ? ହଁ। ଦେଖୁନ୍, ଇଟା ତ ଆପଣମାନେ ସବୁଠାନେ ଦେଖିଛନ୍, ଜାନିଛନ୍। ଆର୍ ଇତାର ରେଞ୍ଜ କେତେ ରଖିଛନ୍? ଏଟା ମାତ୍ର 3800। 3800। କ୍ୱାଲିଟି ଚେକ୍ କରିକି ଯାଉନ୍, ଆପଣମାନେ ବାହାନି ନାଇଁ ପାରନ୍। ହେଇ ସମାନ ଦାମ ଅଛେ, ଲେକିନ୍ କ୍ୱାଲିଟି ଜବରଦସ୍ତ ଅଛେ। ଆର୍ ଗୁଟେ ଦେଖୁନ୍ ଡିମାଣ୍ଡେଡ୍ କଲେକ୍ସନ୍, ମାର୍କେଟରେ ଆପଣମାନେ ଇ କଲେକ୍ସନ୍ ବି ଦେଖୁଛନ୍, ଲେକିନ୍ କ୍ୱାଲିଟି ଇତାର ପୁରା ଉପର ଲେଭେଲ୍ ତକ୍ ଅଛେ। ଏଟା 5600, ବ୍ଲାଉଜ ପିସ୍ ବି ନୁଆ ଆସେ। ବ୍ଲାଉଜ ପିସ୍ ସହିତ 5600 ଟଙ୍କା। ଦେଖୁନ୍, ସପ୍ଟା ଉପରେ ସବୁ ଡିମାଣ୍ଡିଂ କଲେକ୍ସନ୍ ମାନେ ସବୁ ଇନେ ଆଭେଲେବଲ୍ ଅଛେ। ଆର୍ ଇତାର ଲୁକ୍ ଦେଖୁନ୍ କେନ୍ତା ଆସୁଛେ, ପୁରା ପାଖୁ ଦେଖୁନ୍। ଇଟା କେତେ କହୁଛନ୍? ମାତ୍ର 5500। 5500 ଟଙ୍କା। ଦେଖୁନ୍, 5500 ଇତାର ରେଞ୍ଜ ରହୁଛେ। ୱାଓ, ବ୍ୟାକ୍ ଟୁ ବ୍ୟାକ୍ ବହେନ ଘରେ ଖାଲି ସପ୍ଟା ଉପରେ ଭେରାଇଟି ଦଉଛନ୍। 5400। ଦେଖୁନ୍, 5400ରେ କେତେ ଜବରଦସ୍ତ କଲେକ୍ସନଟେ ହେଇଛେ। ତ ସବୁ ଶାଢ଼ୀର ଆପଣଙ୍କୁ ଫୁଲ୍ ଫଟୋ ମିଲବା। ଯେନ୍ ଶାଢ଼ୀ ଆପଣଙ୍କୁ ଭଲ୍ ଲାଗୁଛେ, ସେତାର ସ୍କ୍ରିନସଟ୍ ନେଇକରି ବହିନକୁ ହ୍ୱାଟ୍ସଅପ୍ କରୁନ୍ ଆଉ ଫୁଲ୍ ଫଟୋ ମାଗୁନ୍, ମିଲବା। ଦେଖୁନ୍, ଚେସବୋର୍ଡ ସପ୍ଟା, ଇଟା କେତେ ରହେବା? 4900। 4900 ଟଙ୍କା। ଠିକ୍, ଦେଖୁନ୍, ତ ସପ୍ଟା ଭେରାଇଟି ମାନେ ଦରକାର ତ ଆସୁନ୍। ଆରେ ୱା, ମିଲନ ସପ୍ଟାରେ ବକ୍ସ ପ୍ୟାଟର୍ନ କଲେକ୍ସନ୍ ଦେଖୁନ୍, ଇତାର କାମ ବି ଦେଖିଦେମା ଆଉ ଦାମ ବି ଜାନମା। ଇଟା କେତେ କହୁଛନ୍? 6800। 6800 ଟଙ୍କା। ଦେଖିନେଲେ, ଆରେ ୱା, ଦେଖୁନ୍, କଲେକ୍ସନ୍ ଦେଖୁନ୍। ଆପଣମାନେ ଆସୁନ୍, ଇନର କ୍ୱାଲିଟି ଚେକ୍ କରିକି ଯାଉନ୍, ଆପଣମାନେ ଇନୁ ଫିରି ନାଇଁ ପାରନ୍ ଖାଲି ହାତେ। ଇଟା କେତେ କହୁଛନ୍? ଏଟା 6500। 6500 ଟଙ୍କା। ଦେଖୁନ୍, ଆରେ ୱା, ଫିଲ୍ମ ଷ୍ଟାର କଲେକ୍ସନ୍ ଦେଖୁନ୍। ଇଟା କେତେ କହୁଛନ୍? 4900। 4900 ଟଙ୍କା। ଦେଖୁନ୍। ଆଚ୍ଛା, ହେଇ ସମାନ ଦାମ? ସମାନ ଦାମ, 4900। ଆଚ୍ଛା। ଦେଖୁନ୍, ବହିନ କନେ ପେଚୱାର୍କ ଶାଢ଼ୀ ଭେରାଇଟି ମାନେ ବି ଅଛେ। ତ କ୍ୟାଟଲଗ ମାନେ ଆପଣମାନେ ଭଲସେ ଦେଖୁନ୍, ମୁଇଁ ଆପଣଙ୍କୁ ଗୁଟେ ଗୁଟେ କରି ଦେଖେଇ ଦଉଛେଁ। ଦେଖୁନ୍, କଲେକ୍ସନ୍ ଭେରାଇଟି। ଇ ସବୁ କେତେରୁ କେତେ ଭିତରେ ମିଲବା? 1800ରୁ 2500 ଭିତରେ। 1800ରୁ 2500। ଠିକ୍। ଦେଖୁନ୍, ତ ଆପଣଙ୍କୁ କିଛି ସାମ୍ପଲ୍ ଦେଖାଉଛେ, ଆପଣମାନେ ଆସୁନ୍, ଆଉ ଅଧିକା ମାତ୍ରାରେ ଆପଣଙ୍କୁ ମିଲିଯିବା। 1800ରୁ 2500 ଭିତରେ ପେଚୱାର୍କ ଶାଢ଼ୀ ମାନେ ମିଲି ଯାଉଛେ କ୍ୱାଲିଟି ବେସ୍‌ରେ। ଦେଖୁନ୍ କଲେକ୍ସନ୍, 1800ରୁ 2500 ଭିତରେ ପେଚୱାର୍କ ଶାଢ଼ୀ। ଦେଖୁନ୍ କଲେକ୍ସନ୍। ତ ଭିଡିଓକେ ମୁଇଁ ଇନେ କ୍ୱିଟ୍ କରୁଛେଁ। ଆଜି ଭିଡିଓ ତ ମତେ ବହୁତ ବଢ଼ିଆ ଲାଗଲା। ଆପଣମାନଙ୍କୁ ଭିଡିଓ କେନ୍ତା ଲାଗଲା କମେଣ୍ଟ କରି ଜଣାଉନ୍। ତ କେନ୍ତା, କାଣା ଏଥର ମେସେଜ ଦେବାକେ ଚାହୁଁଛନ୍? ଏଥର ମେସେଜ ଦେବା ଲାଗି ଚାହୁଁଛେଁ କି ଆଜିର କଲେକ୍ସନ୍ ମାନେ ଯାହାକେ ଯେନ୍ଟା ବି ପସନ୍ଦ ଲାଗଲା, ଜଲଦି ଜଲଦି ସ୍କ୍ରିନସଟ୍ ନେଇକି ଆମକୁ ହ୍ୱାଟ୍ସଆପ୍ କରୁନ୍, କାହେଁ ଯେ କି ବହୁତ ଲିମିଟେଡ୍ ଷ୍ଟକ୍ ଅଛେ। ଆଉ ପୁଅ ଜୁତିଆ ଲାଷ୍ଟ ଅଫର୍ ବି ଏଇଟା। ତ ଜଲଦି ଜଲଦି ଯାହାକେ ବି ଯେନ୍ଟା ପସନ୍ଦ ଅଛେ ଆମକୁ ହ୍ୱାଟ୍ସଆପ୍ କରୁନ୍। ବେସ୍, ତ ହ୍ୱାଟ୍ସଆପ୍ ନମ୍ବର ଆଉ ଥରେ ରିପିଟ୍ କରିଦେବେ। ହ୍ୱାଟ୍ସଆପ୍ ନମ୍ବରଟା ହେଲା 7978259502। ଆଉ ଗୋଟେ କଥା କହିଦେବା ଲାଗି ଚାହିଁବି କି ଯେନ୍ମାନେ ବି ମାନେ ଗଲାଥର ଭିଡିଓରେ ବହୁତ ଜଣ ମେସେଜ କରଛନ୍ କି କହୁଛନ୍ କି ଶାଢ଼ୀର କ୍ୱାଲିଟି କେନ୍ତା ଆସବା। ଯେନ୍ମାନେ ବି ସମ୍ବଲପୁରୀ ଶାଢ଼ୀ ପିନ୍ଧୁଛନ୍ ସେମାନେ ହିଁ ଜାନୁଥିବେ, ଯେନ୍ତା ସମ୍ବଲପୁରୀ ଶାଢ଼ୀ ଘିନୁଥିଲେ ସେମ୍ ଇଟା ବି ସେଇ ସମ୍ବଲପୁରୀ ଶାଢ଼ୀ ହିଁ ଆଏ। ତ କ୍ୱାଲିଟିରେ ବିଲକୁଲ ବି ଡାଉଟ୍ କେହି ନାଇଁ କରୁନ୍, ଯେନ୍ତା ଆପଣ ଦେଖୁଛନ୍ ଭିଡିଓରେ ସେନ୍ତା ହିଁ ଆପଣଙ୍କୁ କ୍ୱାଲିଟି ଦିଆଯିବା। ଚଲୋ ଠିକ୍, ତ ଆପଣଙ୍କର ସବୁ କିଛି ଡାଉଟ୍ କ୍ଲିୟର ହେଲା। ଭିଡିଓକେ ମୁଇଁ ଇନେ ଷ୍ଟପ୍ କରୁଛେଁ, ସାଙ୍ଗେ ଏଣ୍ଡ କର୍ମା। ଏକ, ଦୁଇ, ତିନ। ଜୁହାର, ନମସ୍କାର, ବାଏ ବାଏ।